ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁ। ଆଉ ଆମର୍ ଆୟନ୍କେ ଦେଖୁନ୍, ସକାଲୁ ସକାଲୁ କାହିଁ ଯାଉଛେ ଯେ। ନା, ଆୟନ୍ ବାପା ଡ୍ୟୁଟି ଗଲେନ କିନି, ଡ୍ୟୁଟି ଯିବା ଲାଗି ଇଟା ବାହାରିଲେନ। ସେ ଆଜି ଟିକେ ଜଲ୍ଦି ଯାଉଛନ୍, କାହିଁ ଲାଗି ନା ଗ୍ୟାରେଜ୍ରେ ଗାଡ଼ିଟା ଦେବେ ଯେନ୍ ଆମେ ପଡ଼ି ନାଇଁ ଯାଇଥିଲେ ଆୟନ୍ ବାପା, ତ ସେ ଗାଡ଼ି ଯେନ୍ ଭାଙ୍ଗି ନାଇଁ ଯାଇଥିଲା, ନାଇଁ ସଜାବାର୍ ତାଲି, ତ ଆଜ୍ ହେଟା ନେଇକି ଯିବେ ବୋଇଲେ ହେଟା ସେ ମୁଇଁ ବି ଫୁଲ ଯୁଡ଼େ ତୁଲିକି ଆଇବି ବୋଲି ଇଟା ମୁଇଁ ବି ଇଟା ତଲକେ ଟିକେ ଉତରିଛେଁ। ବୋଇଲେ ଇଟା ଗାଡ଼ି ବାହାର କରାବେ ବୋଇଲେ ନାଇଁ କାଁ ଘର ଅନର ଯେନ୍ ମାର୍ବଲ ନାଇଁ କରୁଛନ୍, ବୋଇଲେ ଇଟା ଯେନ୍ ଦେସନ୍ ଯେନ୍ ଅଠା କି ଯେନ୍ ତାର୍ ସିମେଣ୍ଟ ଯେନ୍, ବୋଇଲେ ଇଟା କାଢୁଛନ୍। ଗାଡ଼ିର ଅବସ୍ଥା ପୁରା କେନ୍ତା ହେଇଛେ ଯେ ପୁରା ଦେଖାବି, ପୁରା ନାଇଁ କହୁନ୍ ନ, ପୁରା ଯେନ୍ତା ହେଇଛେ ଯେ ପୁରା। ତ ନାଇଁ ସଜାଉଥାଇ ହେତେ ଦିନୁ, ତ ଆଜି ଇଟା ଦେବେ ଗାଡ଼ିଟା ସଜାବାର୍ ଲାଗି ବୋଇଲେ ନେଇକି ହେଟା ଯିବେ ବୋଇଲେ କିନି। ହେଟା ମୁଇଁ ବି ଟିକେ ଉତରଲି, ଟିକେ ଧରବି, ସେ ହ୍ୟାଣ୍ଡେଲ୍ ଭାଙ୍ଗି ଯାଇଛେ ତ, ବୋଇଲେ ଧଇଲେ ଯାଇକରି ବାନ୍ଧିକିରି ନେବେ କେନ୍ତେ ଯିବେ ନାହିଲେ। ତ ହେଥିର୍ କିନି ବାଡ଼ିଟା ବାନ୍ଧିବି, ଆସ ଧରିଦେବ ବୋଇଲେ। ଆଉ ମୁଇଁ ବି ଫୁଲ ଯୁଡ଼େ ମୋର୍ ତୁଲବାର୍ ଥିଲା, ତ ବୋଇଲେ ହେଟା ତଲକେ ଆସିଛେଁ। ଯେନ୍ ଦିନ ପଇଲେ କିନି ଗାଡ଼ିରୁ, ସେଦିନ ସେନୁ କେନ୍ତି ଆସିଥିବେ ଯେ ଭାବ ପୁରା ଯେନ୍ ଅବସ୍ଥା ହେଇଛେ ଗାଡ଼ି। ମୁଇଁ ଦେଖାବି ରୁହ, ଦେଖୁନ୍, ଆନୁନ୍ ବାହାରକେ। ପୁରା ହ୍ୟାଣ୍ଡେଲ୍ ଦେଖ, ପୁରା କେନ୍ତି ଝୁଲିକିରି ପୁରା ଅଛେ। ମୁଇଁ ଆହୁରି ବୋଇଲି, ତମେ ସେନୁ କେନ୍ତି ଆସ୍ଲ ବିନା ବ୍ରେକ୍ରେ ବୋଇଲି ଆହୁରି ଯେ, ସେଟା ପରେ କାଣା ଗୁଟେ ବାନ୍ଧଲେ ମିନ୍। ବାନ୍ଧି ବୁନ୍ଧା କିରି କେନ୍ତେ ଯେ ଆଡଜଷ୍ଟ କରିକିରି ପଲେଇ ଆଇଥିଲେ। ତ କମ୍ପାନୀକ ଫଟୋ ଛାଡ଼ବାର୍ ଥିଲା କିନି ବୋଇଲେ ସେଟା ଖୋଲିକିରି ମିନ୍ ହେଟା ଫଟୋ ଛାଡ଼ିଥିଲେ ବୋଇଲେ ସେଦିନୁ ହେଟା ପଡ଼ିଥିଲା, ନାଇଁ ଆଉ ଇଏ କରିନ, ଯେନ୍ ହେତା କାଣା କି ନାଇଁ ଆଉ ଗଠା ଗୁଠି କରିନ। ତ ବୋଇଲେ ହେଟା କେନ୍ତି କେନ୍ତି ଯେ ବୁଆ ସେଟା ଆଇଡ଼ିଆ ଲଗଉଛନ୍, ଏଟା କେନ୍ତି ବାନ୍ଧିବେ ଯେ ପୁରା ନାଇଁ ହୁଏ, ପୁରା ଗୁଟେ ଘଣ୍ଟା ପୁରା ଇନେ ସାଙ୍ଗମାନେ ଲାଗିଯିବା ହେଲା ବାନ୍ଧବାର୍ ଲାଗି ଏଇଟା। ତ ଏଇଟା ବାନ୍ଧିକିରି କେନ୍ତି କେନ୍ତି ମିନ୍ ଆଡଜଷ୍ଟ କରିକି ମିନ୍ ଧରିକିରି ଯିବେ ଏଇଟା। ହେସି ବଲ ତ ଯେ ପୁରା ଟାଇମ୍ ଲାଗ୍ସି ପୁରା, ଲାଷ୍ଟ ପୁରା ରିସ୍ମି ହେଇଯାଇସନ୍ କେନ୍ତା ନାଇଁ ହେବାର୍ ବୋଲିକିରି। ଯେତେ ଟାଇଟ୍ କରିକିରି ବାନ୍ଧିଲେ କିନି ଏନ୍ତେ ଧରବି ବୋଇଲେ ସେ ଝୁଲି ଯିବା ହେଲା। ତ ହେନ୍ତା ହେଉଥିବା ବୋଇଲେ ହେଟା ମୁଇଁ ଏତେ ବି ଗୁଟେ ଘଣ୍ଟା ଏନେ ୱେଟ୍ କରବାକେ ପଡ଼ବା, କାଁ କର୍ମା କହୁନ୍। ତ ଏଇଟା ସେ କେନ୍ତି କେନ୍ତି ଏଇଟା ବାନ୍ଧବାର୍ ଲାଗି ଏଇଟା ଇଏ କରୁଛନ୍ ପୁରା। ହେ ହ୍ୟାଣ୍ଡେଲ୍ ଭାଙ୍ଗି ଯାଇଛେ, ଆଉ ଇ ପଟ ଯେନ୍ ଗୁଡ଼ ନାଇଁ ରଖସନ୍ କାଁ, ସେଟା ବି ଭାଙ୍ଗି ଯାଇଛେ। ଖାଲି ଖାଉଁ ଖାଉଁ କରୁଛେ। ଦେ ପଇସା ଦେ, ଧରି ଦେଇଥିବି, ଦେ। ଦେ ପଇସା ଦେ। ଦହିବାଲା ବାର ତ ନୁହେଁ ଆସେ ରେ ପୁଅ। ନୁହେଁ। ବାପା, ଦହିବାଲା ନାଇଁ ଆସେ। ହେଲା। ପଡ଼ି ପୁଡ଼ା ଯିବା ବେଲେ ନାହେଲେ ପଲ ନାଇଁ ଯେ ଅଟୋରେ ରଜ ଦାଲେ ଦେବ ନ। ନାଇଁ ପଡ଼େ, କେନ୍ତା ପଡ଼ି ଯିବା, ବନ୍ଧା ହେଲା ପରେ। ଏତେ ରିକ୍ସରେ କାଇଁ ନଉଛ ଯେ ସେଟା? ହେଟା ଭାଙ୍ଗିଛେ, ଆଉ କେନର୍ ଭାଙ୍ଗିଛେ ଆର୍ ଗୁଟେ? ଏ ଏଇଟା ଭାଙ୍ଗି ଯାଇଛେ। ହଁ, ଇଟା କେନ୍ତି କରବ ଆୟନ୍? ଏ ଇଟା ଭାଙ୍ଗି, ଇନ ଭାଙ୍ଗି। ଇଟା ଆୟନ୍ ବାପା ବି ଏନ୍ତାଟା ଆସୁଥିବା ଲଗାବା କି ଇଟା କେନ୍ତା କରବା ଗା? ଆଁ? ଇଟା। କେତେରୁ ଇଟା ନୂଆ ଲଗାବା? ଇଟା ଏତେରୁ ଲଗାବା, ଇ ଗୁଟକୁ ନୂଆ ଲଗାବା ନାଇଁ କାଁ? ସେକେଣ୍ଡ ଜିନିଷ ଲାଗଲା ବେଲେ ଗାଡ଼ି ଗଲା। ମନେ ରଖ ଇଟା। କାଁ କରବ କହ? ତମେ ଦୁରିଆ ଗଲେ ଆର୍ ଗାଡ଼ି ନାଇଁ ନେବ ତ। ଦୁରିଆ ଗଲେ ଆର୍ ଗାଡ଼ି ନାଇଁ ନେବ। ଦୁରିଆ ବାଟ ଗଲେ ଆର୍ ଗାଡ଼ି ନାଇଁ ନେବ ବୋଲଛେ। ଧରିଦେବି କାଁ? ଆନ ଧରିଦେବି ଦିଅ। କହିଲୁ? କାଁ ବୋଲଛୁ? କାଁ ବୋଲଛୁ? କାଁ ବୋଇଲୁ? କାଣା? ପିଟି ପିଟି ପାଠ ନାଇଁ ପଢ଼ଲେ ସେ ନାଇଁ ପିଟା? ତୁଇ ମୁଡ ପିଟି କାଁ ହେଲା ଯେ ହଉଛୁ? ତୁଇ ମୁଡ ପିଟି କାଁ ହେଲା ଯେ? ମୁଡ ଦେଖ ତ ଯେନ୍ ପିଟି ହେଇଛୁ କେନ୍ତା ଫୁଲି ଯାଇଛେ ଯେ, ମୁଡ ପିଟି କାଁ ହେଲା ଯେ ହଉଛୁ? ତୁଇ ମୁଡ ପିଟି କାଁ ହେଲା ହଉଛୁ ମତେ ଆଗ ଫାଷ୍ଟ କହ। ତୁଇ ଆଜି ଯଦି ପାଠ ନାଇଁ ପଢ଼ଲୁ ବଇଲେ ତତେ ଆଜି ପିଟିବି। କହ, ଏ କହ, ଏ। ଏ। ପଢ଼ବୁ କି ନାଇଁ ପାଠ? କି ଦେବି ମୁଇଁ? ଆଁ? ଆଉ ମୁଡ ପିଟି ହେବୁ? ମୁଡ। ମୁଡ଼ ଆର୍ ପିଟି ହେବୁ କାଁ ମତେ କହ। ପାଠ, ହାତ ଛାଡ଼, ପାଟିରୁ ହାତ କାଢ଼, ହାତ କାଢ଼ ପାଟିରୁ। କିଛି ନାଇଁ, ତୋର ଦେବି ଧରିକିରି। କାଣା? କାଣା ମାମା? ଆଁ? ହଁ। ବସା ବସି ନାଇଁ, ଇନେ ପଢ଼। ଏ କହ, ଏ। ଦେବି, ଆସ ତ, ଆଣ୍ଟି, ନେଇ ନେମା ଆସ, ତାକୁ ଗୁଡ଼ ଗୁଡ଼ା ବାନ୍ଧିକିରି। ହଁ, ଟେକିକି ନେଇଯିମା, ତମର ଘର ଭିତରେ ଅନ୍ଧାର ଘରେ ଢୁକେଇ ଦବ। ଯିବୁ ଆଜି ତୁଇ, ଆଜି ତୁଇ ଯିବୁ। ତତେ ଆଜି ନାଇଁ ରଖା, ଆଜି ଘରେ ପୁରା ତାଙ୍କ ଘରକେ ଯିବୁ ତୁଇ ଆଜି। ନାଟକ କରୁଛୁ ନା ରେ? ସବୁବେଲେ ଖାଲି ବାଟ ଗୁଡ଼ାବୁ, ସବୁବେଲେ ଖାଲି ଟେନସନରେ ମୁଡ଼ ପିଟି ହେବୁ, ତୋର ଏତେ ରାଗ, ବଡ଼ମାନଙ୍କୁ ପିଟିବୁ। ଏ କହ, ଏ, ଏ କହ, ଏ କହ। ଘୁମୁସ୍ତା ଲେଖା ମିନ୍ଥିବା, ଘୁମୁସ୍ତା ଲେଖା। କିଛି କୁହେ ନା। ଏ କହ, କହୁଛୁ କି ନାଇଁ? ଏ କହିବୁ କି ନାଇଁ? ତତେ ଆଜି ପିଟିବି। ଏ କହ, ଏ। ଖାଲି ନାକ ମଥି ହଉଥା ଖାଲି, ହଁ। ଏତେ ପୁରା ଦୁଷ୍ଟ ହଉଛେ ଯେ ଆମର୍ ଆୟାନ ପୁରା ନାଇଁ କହନ। ହେଟା ଯେନ୍ ତଲକେ ନାଇଁ ଯାଇଥିଲୁ, ଆୟାନ ବାପା ଗଲେ ଯେନ୍, ସେ କେଡ଼େ ତର୍ସରେ ପୁରା ସେ ଉପରକେ ପୁରା ନେଇକିରି ଆସେ, ଯେନ୍ତା ହଉଥାଏ ଯେ ବାପା ଯିବି, ବାପା ଯିବି, ଆଖି ଘିନି ଯିବି, ଆଖି ଘିନି ଯିବି। ଖାଲି ହେନ୍ତା ହଉଥାଏ ପୁରା ମରିଯିବ। କେଡ଼େ ତର୍ସରେ ମୁଇଁ ହେଟା ଉପରକେ ମୁଇଁ ଧରିକି ଆସ୍ଲି ପୁରା। ଆଇଲି ଯେନ୍ତା ହେଟା ଆହୁରି ରାଗ୍ ହେଲେ ଟିକେ ଯେ ବସିକିରି କାନ୍ଦୁଥିଲା। ଆଉ ହେଟା ପାଠ ପଢ଼ ବୋଲି ହେଟା ମୁଇଁ ଡରାଉଥିଲି ଯେ ବି ଘୁମୁସ୍ତା ଲେଖାନ ବସିଥିଲା। ଦେଖୁନ୍, ଉଁ ନାଇଁ କି କୁଁ ନାଇଁ କି କିଛି ବି ନାଇଁ କରେ। ତ ମୋର୍ ତ ଏନ୍ତିରେ ବି ବହୁତ୍ କାମ୍ ମୁଇଁ ସିଆଡ଼େ ଅଛେ, ହେଟା ଗାଧା ପଧା କଲେ କି ଘର ଟିକେ ପୁଛି ବି ଯାଉଛେ। ତ ଇତାନେ ଲାଗଲେ ନାଇଁ ହୁଏନ, ଭାତ ଟିକେ ଟିକେ ହେବା ତ ଭାତ ଟିକେ ବସେଇ ଦଉଛେ ଆଜି ଆଘ, ତାପରେ ଗଧା ଗୁଧି କରବି, କାଏଁ କି ଗାଧାକ ଟିକେ ମୋର୍ ଡେରି ହେବା। ଆଉ ଆଜି ଯେହେତୁ ବୁଧବାର ତ ମୋର୍ କାଲ୍‌କି ଗୁରୁବାର, ହେଥିର୍ ବୋଲି ଟିକେ ଡେରି ହେବା ତ ବୋଇଲେ ରୁଟି କଲି କିନି ସକାଲୁ ସକାଲୁ ବୋଇଲେ ହେଥିର୍ ଭାବଲି ଇ ମାଡ଼େନ ଭାତଟା ବି ବସେଇ ଦେସି। ଆୟାନ ବାପା ତ ନାଇଁ ଖାଁ ବୋଲୁଛନ୍ ବୋଇଲି, ଆର୍ ହେଟା କିନି ଭାତ ଯୋଡ଼କୁ ଆଘ ହେଟା ବି ବସେଇ ଦେଇଛେଁ। ତାପରେ ହେଟା ଯିବି, ଗାଧି ଗୁଧା କରି ଆସ୍‌ବି। ଆଉ ନାସ୍ତା ପତର୍ ତ ରୁଟି ଆଉ ଚାହା ଯେନ୍ ବନେଇଥିଲି, କିନ୍ତୁ ରୁଟି ଅଛେ। ତ ମୁଇଁ ଭାବୁଛେଁ ଆଜି ଟିକେ ଦହିବରା ଖାଇମୁ ମା ପୁଅ। ତ ମା ଦହିବରା ଘିନି ଯିମା, ମା ଦହିବରା ଘିନି ଯିମା ବୋଲି ଭୁର୍ତାଇ ଭୁର୍ତାଇ ତାହାକେ ମୁଇଁ ରଖିଥିଲି ଯେନ୍ ଗାଧୁଥିଲି। ହେଟା ଚାଲ୍ ଯିମା, ଦହିବରା ମିନ୍ ଘିନି ଯିମା ବୋଇଲି ଯେନ୍ତା, ହେଟା ଗଲୁ ମା ପୁଅ ଟିକେ ଦହିବରା ଧରି ଆନ୍‌ଲୁ। ଆଉ ସେ ରୁଟିକ ଯେ ଅଛେ, ନାଇଁ ଖାଇନୁ ଆଉ। ତ ଭାବୁଛେଁ ଆଜି ରାତି ହେଟା ଆଗ ଖାଇଦେମୁନ। ରୁଟି କରିଦେବି, ଆଜି ତ ଭାତ ଆଉ ନାଇଁ କରା। ତ ରୁଟି କରିଦେବି, ତ ହେଟା ରାତି ଖାଇଦେମୁ ଭାବଲି। ଆର୍ ହେଟା ଯାଉଁ ସେ ଦହିବରା ଟିକେ ଘିନିକିରି ଆନ୍‌ମା, ମା ପୁଅ ଖାଇମା ବୋଲି ହେଟା ମୁଇଁ ତଲ୍‌କେ ଗଲି, ଦହିବରା ଟିକେ ଆନ୍‌ଲି। ତାହାକେ ଦେଇ ଦେଇକିରି ମୁଇଁ ବି ଇଟା ଖାଇଦେଉଛେଁ। ଆର୍ ଏଇ ତଲର୍ ବାଲା ଯେନ୍ ଆମର୍ ଦହିବରା ବାଲା କିନି, ପୁରା ବହୁତ୍ ବଢ଼ିଆଁ ବନାସି, ପୁରା ଏତେ ଟେଷ୍ଟ ଲାଗ୍‌ସି ପୁରା ନାଇଁ କହନ, ବହୁତ୍ ବଢ଼ିଆଁ ବନାସି ପୁରା। ଫାଇନାଲି ସାଙ୍ଗମାନେ, ଏବେ ଟାଇମ୍ ହେଇଗଲାନ 1ଟା, ଆଉ ଖାଇବା ପିଇବାର ତ ଆମେ ନୁହେଁ କରୁ ତାଲି ଇଛେଙ୍କା। କାଲ୍‌କି ଯେହେତୁ ଗୁରୁବାର ମୁଇଁ କରିବି କିନି ସବୁ ବାସନ କୁସନ ଇଛେଙ୍କା ପାନି ଆସ୍‌ଲା ବୋଇଲେ କିନି ସବୁ ମଜା ମୁଜି କରି ସାରଲି। ଇଛେନ୍ ଜଷ୍ଟ ମଜା ମୁଜିଟା କରି ସାରଲି, ଯାଉଛେ ଭାତରେ ଯେନ୍ ଆଲୁଟେ ପକେଇଥିଲି ହେଲା, ସେଟା ଖାଲି ଆୟନ ବାପା ତ ଆଜି ନାଇଁ ଖାନ୍, ଖାଲି ବାବୁ ଆଉ ମୁଇଁ ହିଁ ଖାଇମୁ। ତ ଯାଉଛେ ସେଟା ଟିକେ ଭାଜି ଦେବି। ଅରୁଆ ଚାଉଲ ଟିକେ ବୁତୁରେଇ ନାଇଁ ଚି, ଏଟା କାଇଁ ଚିରୁଛୁ? ଅରୁଆ ଚାଉଲ ଟିକେ ବୁତୁରାଇଥିଲି, ପିଠାରେ ଯାଉଛେ ଭାଜି ଦେବି। ଆର୍ ମା ପୁଅ ଖାଇମୁ। ଆଜି କିନି ଟିକେ ବି ଖରା ନାଇଁ କରବାର୍, ପୁରା ମେଘୁଆ ଢାଙ୍କିକି ରଖିଛେ, ଟିକେ ବି ମୋର୍ ଲୁଗାପଟା ବି ନୁହେଁ ଶୁଖେଇତାଲି। ଆଜି ଫିର୍ କାଲି ଗୁରୁବାର ବୋଲି ସବୁ ଲୁଗାପଟା ଯେନ୍ ଯେନ୍ଟା ମଇଲା ଥିଲା ବୋଲେ ତ, ଆଉ ମହାପୁରୁକର ବି କପଡ଼ା ଲତା ବି କାଚି ଦେଇଛେ। ଦେଖିଲା ବେଳକୁ ଖରା ନାଇଁ, ଶୁଖବା କି ନାଇଁ ଦେବି କେ ଜାନଛେ। ଦେଖୁନ୍, ମହାପୁରୁକ ସାମାନ ବି ସବୁ ଇଟା ମାଜି ମୁଜା ସାରିଲିନ। ସେ ପିତାମ୍ବରୀ ଯେନ୍ ନାଇଁ କାଁ, ହେଥିରେ ମାଜିଛେଁ ଯେ ଆଜି ପୁରା ମୋର୍ ରାଉ ରାଉ କରୁଛେ ପୁରା। ଆକ୍ଚୁଆଲି ମୁଇଁ ହେଟା କେବେ ୟୁଜ୍ ନାଇଁ କରସି, ଇଥର ହିଁ ଆନିଥିଲି ଯେ ବୋଇଲେ ଦେଖୁନ୍ କେନ୍ତା ପୁରା ରାଉ ରାଉ କରୁଛେ ପୁରା। ବଢ଼ିଆ ଲାଗଲା ପୁରା ହେଥିରେ ମାଜିଲି ଯେ। ଆଉ ଫଟାଫଟ ପୁରା କାମ ବି ଉସୁଲଲା। ଆଉ ଅଲଗାଥିରେ ମାଜିଲେ ରେଗଡ଼ ବୋଲେ ଯାଇକି ଛାଡ଼ସି ନା, ଏଥିରେ ଯେ ଖାଲି ଦେଇଦେଲେ ସୁଆଁଲି ଦେଲେ କିନି ନା କିନି ପୁରା ଦେଖୁନ୍ ଛାଡ଼ି ଯାଉଛେ ରାଉ ରାଉ। ତଥାପି ରେଗଡ଼ି ଥିଲେ ଆହୁରି ଛାଡ଼ିଥିତା, ନାଇଁ ରେଗଡ଼ି, ମୁଇଁ ଜଷ୍ଟ ଖାଲି ଏନ୍ତି ଗୁଲେଇ ଗୁଲେଇ ଇଏ କରିଦେଇଛେଁ। ଇ ପୁର୍ନା ଗଡୁଟା ଯେନ୍ଟା କି ମୋର୍ ବାପାର୍ ମା'ର, ଯେନ୍ଟା କି ମୋର୍ ବାପାର୍ ମା'ର ଇଟା ଗଡୁ। ମୁଇଁ ପୁର୍ନା ଗଡୁଟେ ଇଟା ଚିହ୍ନ ରଖ୍‌ବି ବୋଲି ଆନିଥିଲି ନା ଆମର୍ ଘରୁ ଯେନ୍। ତ ଇଟା ଦେଖୁନ୍, ଇଟା ବି କେତେ ପୁରା କଲିଆ ହେଇକି ଥିଲା, ପୁରା ଛାଡ଼ିଗଲା ଦେଖୁନ୍। ଭିତର ତଥାପି ନାଇଁ ଛାଡ଼ି। ତ ଭିତରକେ ହାତ ନାଇଁ ଢୁକବା ନା, ଦୁଇଟା ଆଙ୍ଗୁଠି ନ ଢୁକୁଛେ ବୋଇଲେ କିନି ଯାହା ହେଲା ହେତ୍କି କଲି। ବାକି ଦେଖୁନ୍, ଇଟା ମୋର୍ ନାନୀର୍ ଗଡୁ, ମୋର୍ ବାପାର୍ ମା'ର। ତ ଦେଖୁନ୍, ଇଟା ସବୁ ମାଜି ମୁଜା ସାରିଲିନ, ଖୁରି କିନା ସବୁ ଟୋଟାଲ ମାଜି ମୁଜି ସାରିଲିନ। ଖାଲି ମୋର୍ ହାତ ଦେଖୁନ୍ କେନ୍ତା ଲାଲ ବି ହେଇଯାଇଛେ ହେଥିରେ ମାଜିଛେଁ ଯେ। ଲାଲ ହେଇଯାଇଛେ ପୁରା ହାତରେ ମାଜିଛେଁ ଯେ। ତ ଯାଉଛେ, ଖୁଇ ଖୁଆ ଦେବି ଇଟା ଏଛେନକା। ଆଜି ଲାଇନ୍ ତ ନାଇଁ ଗଲା, ଆଜି ତ ଲାଇନ୍ ରହିଲା ପୁରା। ଆଜି ଲାଇନ୍ ନାଇଁ ଗଲା କେନ୍ତା ଯେ। ତ ଯାଉଁ, ଭଜା ଟିକେ କରବି ଯାଉଛେ, ମା ପୁଅ ଖାଇମୁ। ତ ଇଟା ଦେଖୁନ୍ ସାଙ୍ଗମାନେ, ଭଜା ଟିକେ କରବାର୍ ଲାଗି ଇଟା ପଲେଇ ଆସିଲିନ। ଆଉ ଆଜି କିନି ଭାତଟା ଜଲ୍ଦି ରାନ୍ଧି ଦେଇଥିଲି, ମାନେ ଆଜି ନାଇଁ ଗାଧବାର୍ ପୂର୍ବରୁ ହିଁ ଆଗ ଭାତଟା ରାନ୍ଧି ଦେଇଥିଲି। ତାଙ୍କେ ଆୟନ ବାବା ଆଜି ନାଇଁ ଖାଁ କହିଲେ ତ, ନାଇଁ ଖାଁ ବୋଲିକିରି କହିଥିବେ ହେଲା, ତ ମୁଇଁ ରାନ୍ଧି ଦେଇଥିବି। ଆଜି ବି ଶୁଖା ଭାତ ନାଇଁ କରା, ଶୁଖା ଭାତ କେତେ ସବୁଦିନ ଖାଉଛୁଁ ବୋଲିକିରି କିନି ଆଜି ପଖାଲ୍ ଟିକେ କରିଦେଇଛେ ହେଲା। ଯେନ୍ ରୁଟି କଲି ନା ସକାଲୁ, ଆଜି ରୁଟି ଆଉ ହେଟା କାଁ କି ଚାହା କଲି, ଆୟନ ବାବା ଖାଇକି ଗଲେ ଯେନ୍ ହେଲା। ତ ସେ ମାଡ଼େ ନ ଭାତ ଟିକେ ବି ଖାଲି ବସେଇ ଦେସି ବୋଇଲି, କାହିଁ ଲାଗି ଆଜି ତ ବୁଧବାର ଏନ୍ତିରେ ବି ଆର୍ ବହୁତ କାମ୍ କରବାର୍ ଅଛେ ବୋଇଲି ଭାତ ଟିକେ ହେଇଯାଉଥାଏ ଯେ ଯେତେବେଲେ ହେଲେ ବି ଭଜା ଭୁଜି ଟିକେ କରିକିନ ଖାଲି ଖାଇଦେମୁ ବୋଲି ନାଇଁ କାଁ। ଯେହେତୁ ମୁଇଁ ଆୟନ ବାପା ନାଇଁ ଖାଁ ବୋଇଲେ ତ ମୋର୍ ଲାଗି ଯୁଡ଼େ ବସେଇ ଦେଇଥିସି ବୋଇଲି। ଆଉ ସବୁ ଉଲ୍ଦି ଉଲ୍ଦା କିରି ମୁଇଁ ମାଜି ମୁଜା ହେଲେ ଦେବି ବାବୁ ବୋଲିକିରି ଭାତ ଯୁଡ଼େ ଆଗ ବସେଇ ଦେଇଥିଲି ହେଲା। ତାରପରେ ହେଟା ଭାତ ହେଇ ସାରଲା, ତାରପରେ ହେଟା ଗଦା ଗୁଧି କଲି, ଗଦା ଗୁଧି କରି ସାରିକିରି ହେଟା ମୁଇଁ ମହାପୁରୁ ସାମାନ ପତର ସବୁ ମଜା ରଗଡ଼ା, ତ ବୁଧବାର ଦିନ କେନ୍ତା କାମ୍ ହେସି ଜାନିଛନ୍। ସବୁ କାମ ଫାମ ହେଟା ସାରଲି। ଆଉ ଇଟା ଯେନ୍ ଆଲୁଟା ଭାତରେ ପକେଇ ଦେଇଥିଲି ହେଲା, ହେବା ବେଲେ ତ ଭଜା କରିମି, ନହେଲେ ଚିଟକିକିରି ହେଲେ ଖାଇଦେମୁ ବୋଲିକିରି। ଏକଲା ଖାଇଲେ କିନି ଜାନା ହେଲେ ବି ଟିକେ ହେଇଗଲେ ହେଇଗଲା। ସେ ଖାଇଲେ ଖାଲି ଟିକେ ଟେନସନ୍ ବୋଇଲେ କିନି। ହେଥିର୍ ଗୁନୁ ଭିନ୍ ଫୋନ୍ କଲି, ଖାଇଲନ କି ନାଇଁ ବୋଲିକିରି ଯେ, ଯିବି ଖାଇ କରିଛ ଭଲ ଭଲ କହ। ଭାତ ତ ଏନ୍ତିରେ ବି ମୁଇଁ ଅଧିକା କଣ୍ଟ ହୁଏ ନାଇଁ, ଅଧିକା ପକେଇଥିଲି ହେଲା। ତ ହେଇଯିବା ଭାତ ବୋଇଲି ଏନ୍ତା। ହଉ ଠିକ୍ ଅଛେ, ସେନେ ଯାଉଛେଁ ଭିନ୍ କହିଲେ ବୋଇଲେ, ଇଟା ମୁଇଁ ଖାଲି ଆଲୁ ଭାଜ୍ବି ବୋଲିଥିଲି, ମୁଇଁ ହେଟା ଭିନ୍ କରଡି ଟିକେ ଭାଜ୍ବି। ଏନ୍ତିରେ ବି ତ ପିଠାଉ ମୋର୍ ବଲି ଯାଇଥିଲା, ଭାବୁଥିଲି ରାତି ଭିନ୍ ଯେନ୍ ପିଠାଉ ବଲିଛେ, ରାତି କରିଦେବି ଜାଣା ହେଲେ ବୋଲିଥିଲି। ଯେହେତୁ ଭିନ୍ ଫୋନ୍ କଲି ଯାଉଛେଁ କହିଲେ କିନି ବୋଇଲେ ହେଟା ଭିନ୍ କରଡି ଟିକେ ଭାଜ୍ବି, ତାପରେ ଟମାଟୋ ଟିକେ ବି ଭାଜ୍ବି। ଟମାଟୋ ଟିକେ ସେମାନଙ୍କୁ ଭଜା ହେଲେ କିନି ହେଇଗଲା। ତ ମୁଇଁ ଟମାଟୋ ଟିକେ ବି ଭାଜ୍ବି କିନି, ହେଟା ଯେହେତୁ ଭିନ୍ ଖାଇ ଆସ୍ବେ, ହେନ୍ତା କରସନ୍। ନାଇଁ ଆସା କହୁଥିବେ କିନି, ଇ ଲୋକର୍ ବ୍ୟବସ୍ଥାରେ ମୁଇଁ ଆଜି ନାଇଁ ଆସ୍ନ ବୋଲି ତ ପଖାଲ କରିଦେଇଛେଁ, ଆଉ ଏନ୍ତିରେ ତ ସବୁଦିନେ ଶୁଖା ଖାଉଛୁଁ ବୋଲିକିରି। ଭିନ୍ ଆସ୍ବି ବୋଲବେ ବୋଇଲେ ହେଟା ଭିନ୍ କରଡି କୁର୍ଡା ଟମାଟୋ ଟୁମଟା ଟିକେ ଭିନ୍ ଭାଜ୍ବି। ତାପରେ ଏନ୍ତିରେ ବି ତ ମୋର୍ ବାସନ୍ କୁସନ୍ ସବୁ ମଜାମୁଜି ସରଲାନ। ଖାଲି ଆଣ୍ଟିକ ପଚରାବି କି ଏନ୍ତି ଇ ମାସ୍ରେ, ମାନେ ଇଟା ପୁଷ ମାସ ନା, ତ ଝୁଁଟି ଦେସନ୍ କି ନାଇଁ। ହେଲେ ବି ମୁଇଁ ଚାଉଲ ଯୁଡ଼େ ବୁତରେଇ ଦେଇଛେଁ, ଗାଧି ସାରଲି ଯେନ୍ତା କିନି ଚାଉଲ ଯୁଡ଼େ ବୁତରେଇ ଦେଇଛେଁ ଝୁଁଟି ଦେବି ବୋଲି। ଆମର୍ ଯେନ୍ ସେପଟେ ରହିସନ୍ ସେମାନେ ନାଇଁ ଦିଅନ୍ କହିଲେ ତ, ପୁଷ ମାସ ନାଇଁ ଦିଅନ୍ ଝୁଁଟି ବୋଲିକିରି କହୁଛନ୍, ତ ମୁଇଁ ତ ଜାଣି ନାଇଁ ଦେସନ୍ କି ନାଇଁ ଯେ ବି। ଯେହେତୁ ମୋର୍ ଏନ୍ତି ପାଲିଟେ ରହିଯାଇଛେ ବାକି ନା, 3 ନମ୍ବର୍ ପାଲିରେ ଏନ୍ତି ଅସୁବିଧା ଲାଗି ନାଇଁ କରିନ। ତ କିନି ବୋଇଲେ କିନି ହେଟା ପାଲି ଯେହେତୁ ଖଣ୍ଡିଆ ହେଇଯାଇଛେ, ହେଥିର୍ନୁ କରିଦେବି ବୋଲି ଭାବଲି। ଆଉ ଏଟା ଇ ଆଣ୍ଟି ବୋଇଲେ କି ନାଇଁ କଲେ ବି ରମା କିଛି ନାଇଁ। ଆଉ ବୋଇଲେ ଏନ୍ତା ଇ ଲୋକର୍ ମନ୍ଟା ଟିକେ ନାଇଁ ମାନସି କହ ତ, ଖଣ୍ଡିଆ ଖୁଣ୍ଡି ହେଇଥିଲେ ଟିକେ ଭଲ୍ ନାଇଁ ଲାଗେ। ତ ନାଇଁ ବାବୁ କରିଦେବି ବୋଇଲି, ଆଉ ଏଟା କରିଦେସି ବୋଲିକିରି ହେଟା ଚାଉଲ ଚୁଲା ଯୋଡ଼େ ବୁତରେଇ ଦେଇଛେଁ ହେଲା। ତ ଝୁଁଟି ନାଇଁ ଦିଅନ୍ ବୋଲି ଭିନ୍ କହୁଛନ୍ ଯେ କେନ୍ତା କଲେ ହେସି ଯେ କେଜାନେ, ପଚରାବି ହେ ତଲକେ ଯାଇକି ଆଣ୍ଟିକେ ଦେସନ୍ କି କାଣା ଯେ, ନାଇଁହେଲେ ମହାପୁରୁ ଜାଗାରେ ହିଁ ଖାଲି ଟିକେ ଟିକେ ଦେଇଦେବି। ଯଦି ସବୁଆଡ଼େ ନା, ଏନ୍ତିରେ ବି ତ ସବୁଆଡ଼େ ନାଇଁ ଦିଆଁ, ଖାଲି ମହାପୁରୁ ଜାଗା ଯୁଗରେ ଦେଇକିରି କିନି ଏନ୍ତି ସବୁଆଡ଼େ ଟିକେ ଟିକେ ଦେଇଦେବି ବୋଲି ଭାବୁଛେଁ। ତ ଦେଖୁଁ କାଁ କାଁ ହଉଛେ ଯେ ଭିନ୍ ମାର୍କେଟିଂ ଟିକେ କରିଗଲେ ଫୁଲ ଫୁଲା ଟିକେ କିଣିକି ଆନବି ହେଲା। ତ ଏନ୍ତିରେ ତ ଆମଡାଲ ନାଇଁ ମିଲେ, ସେଟା ମଗ୍‌ଶିର ମାସ ବୋଲି ଆମଡାଲ ବିକୁଥିଲେ ଯେ ଧରି ଆଣୁଥିଲି। ତ ଆମଡାଲ ଭିନ୍ ନାଇଁ ମିଲେ ଭିନ୍ କେନ୍ତା କଲେ ହେସି ଯେ କେ ଜାନଛେ। ଆୟନ୍ ବାପା ତ କହିଛନ୍ ତ ଆନବ ବୋଲିକେ, ଆଡ଼ୁ ଆନବେ ତ ଭଲ୍ କଥା, ନାଇଁ ଆନଲେ ଭିନ୍ ଇ ପାଖରୁ ଯେନ୍ ଆମର୍ ଘର ସେପଟେ ଯେନ୍ ଆମ୍ବ ଗଛଟେ ନାଇଁ ଅଛେ, ଯିବାର୍ ଲାଗି ଟିକେ ମନ୍ ନାଇଁ ଲାଗେ, ତ ହେନୁ କହିବି ଆନିଦେବାର୍ ଲାଗି। ତ ଦେଖୁଁ କାଁ ହଉଛେ ଯେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍‌ଟା। ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।